ଗୋଟେ ଭିଡିଓ। ଏଟା ଆମେ ଜଲଛତ୍ର ଭଣ୍ଡାରରେ ଅଛୁ, ବରଗୁଡ଼ା ଗ୍ରାମ ପଞ୍ଚାୟତ। ଆଉ ଆକ୍ଚୁଆଲି ଏଟା ଆମେ ପୁଡ଼ିଆଚୁରା ଗାଁରେ, ତ ପଞ୍ଚାୟତ ସମିତି ଗୋଲାମୁଣ୍ଡା। ଆଉ ଇନେ ଗୋଟେ ବହୁତ ବଢ଼ିଆ ସୁବିଧା କରାହେଇଛି, ଜଲଛତ୍ର, ଯେନ୍ ମାନେ କି ମେନ୍ ରୋଡ୍ ଦେଖ, ରାସ୍ତାଘାଟ, ସ୍କୁଲ ସାମ୍ନାରେ ମାନେ ପାଣି ଯିବା ଆସବା ଲୋକ ପାଣିର ବ୍ୟବସ୍ଥା କରାହେଇଛି। ଆଉ ଖାସ୍ କରି ଇଆଡ଼େ ବନ୍ଧ ବି ଅଛେ, ଦେଖୁଛ ତ, ମାନେ ଗୋଟେ ସ୍ପେସିଆଲ ମୋମେଣ୍ଟ ପୁଡ଼ିଆଚୁରାରେ, ଯେନ୍ଟା କି ସ୍ପେସିଆଲ ଜାଗାଟା ଏଟା। ଆଉ ଯେନ୍ ଭାଇ କି ମାନେ ପାଣିର, ଇଆଡ଼େ ଚାଲ, ଯେନ୍ ଭାଇ କି ପାଣିର ସୁବିଧା କରିଛନ୍, ଏଟା ଆମର ଜେମନ୍ତ ଆଜ୍ଞା, ଯେନ୍ଟା କି ଅନେକ ଗୁଡ଼ା ଭିଡିଓ ମାଧ୍ୟମରେ ତ ଆଜ୍ଞାକେ ଦେଖିଛନ୍, କିନ୍ତୁ ଆଜି ଡେଟ୍ରେ ଏନ୍ତି ଗୋଟେ ତାଙ୍କର ମନକେ ଖୁସି ଲାଗଲା ଯେ ଲୋକମାନକେ ପାଣି ଦେଇକିନା ଗୋଟେ କିଛି ଖରା ଦିନେ ବଞ୍ଚିତ କରବାର୍ ଲାଗି ଚେଷ୍ଟା କରିଛନ୍। ଫେର୍ କିଛି ଲୋକ୍ ସୁବିଧା ପାଇବେ, ବହୁତ ଖୁସିର କଥା। ଆଉ ମୁଇଁ ଟିକେ ଚାହିଁବି, ମତେ ବି ଟିକେ ପାଣି ଦେବା ଲାଗି ପ୍ଲିଜ୍ ଟିକେ ଦିଅନ୍ ଆଜ୍ଞା। ଗୋଟେ ଭଲ୍ ସୁବିଧାରେ ଅଛନ୍, ଯାହା ବି ହଉ ଯେ। ଦେଖନ୍ତୁ, ମତେ ଟିକେ ଯିବା ଟାଇମ୍ରେ ଗୋଟେ ସୋସ୍ ଲାଗଲା, ସେଥିଲାଗି ପାଣି ମାଗୁଛେ। ତ ଆକ୍ଚୁଆଲି ଆଜ୍ଞା ପାଣି ବି ଦେଇ ସାରିଲେ ମତେ। ତ